ତୁମର ଗାଁରେ ଗାଲି। ତତେ ଲାଜ ନାଇଁ ରେ କାଣ? ଏ ମାମୁ ଗୋ। ଏ ହାଡ଼ ଥିଲେ ମୋର କାଁ ଚିନ୍ତା? ଇ ମୋର ନାନୀ ଆଲି, ମୋର ଗାଁରେ ଗାଲି। ଓ ହୋ ହୋ! ଫୁଲକି ଗାଲିରେ ମୁଇଁ ଫେସନ ବାଲି। ଆର୍ ଫୁଲକି ଗାଲିରେ ମୁଇଁ ଫେସନ ବାଲି। ଆର୍ ମୋର୍ ପଛେ ପଡ଼ି ଗଲେ ଇ ସବୁ ଟିଙ୍ଗାଲି। ଏ ମା, ସବକୁ ନାଇଁ ପକା, ମୁଇଁ ଅଛେଁ ଏକଲା। ତତେ ଲାଜ ନାଇଁ ରେ କାଣ? ଆର୍ ଶୁନ୍, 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 ଶୁନ୍ ଗୋ ମାମୁ, ନା ମୋର୍ ବାଡ଼ି ମଲମଲି, ନା ମୋର୍ ବାଡ଼ି ମଲମଲି। ବୋଲେ ତାରେ ରହି କେ ଅଧା ବର୍ଷ ବାଘ ଧରବା ଯେ, ତୋର ହାତ ଗୋଡ଼ ଟିକ୍ ଟିକ୍ ହେଇ ଲୟ ଲୟ ଛିଡ଼ବା। ଏଇ ତୁଇ ସାପ ଦେଇ ଦେଇକରି ଇଟା ସବୁ ବୋଲେ ଛିଡ଼ି ବସଲାନ। ସତେ କେଁ? ଯେ ମାମୁ ଗୋ, ହେତାରେ ସେ, ଇ ମୋର୍ ନାନୀ ଆଲି, ମୋର୍ ଗାଁରେ ଗାଲି। ଇ ମୋର୍ ନାନୀ ଆଲି, ମୋର୍ ଗାଁରେ ଗାଲି। ଇ ମୋର୍ ନାନୀ ଆଲି, ମୋର୍ ଗାଁରେ ଗାଲି। ଫୁଲକି ଗାଲିରେ ମୁଇଁ ଫେସନ ବାଲି, ଫୁଲକି ଗାଲିରେ ମୁଇଁ ଫେସନ ବାଲି, ମୋର୍ ପଛେ ପଡ଼ି ଗଲେ ଇ ଟିଙ୍ଗାଲି। ଆର୍ ଶୁନ୍, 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 ଶୁନ୍ ଗୋ ରାଜା, ଆମର ବାଡ଼ି ମଲମଲି, ଆମର ବାଡ଼ି ମଲମଲି। ଆର୍ ଶୁନ୍, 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 ଶୁନ୍ ଗୋ ମାମୁ, ଆମର ବାଡ଼ି ମଲମଲି, ଆମର ବାଡ଼ି ମଲମଲି। ଇ ମୋର୍ ନାନୀ ଆଲି, ମୋର୍ ଗାଁରେ ଗାଲି। ଇ ମୋର୍ ନାନୀ ଆଲି, ମୋର୍ ଗାଁରେ ଗାଲି। ଫୁଲକି ଗାଲିରେ ମୁଇଁ ଫେସନ ବାଲି, ଫୁଲକି ଗାଲିରେ ମୁଇଁ ଫେସନ ବାଲି, ଆର୍ ମୋର୍ ପଛେ ପଡ଼ି ଗଲେ ସବୁ ଟିଙ୍ଗାଲି। ଆର୍ ଶୁନ୍, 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 ଶୁନ୍ ଗୋ ରାଜା, ଆମର ବାଡ଼ି ମଲମଲି, ଆମର ବାଡ଼ି ମଲମଲି। ଏ ଶୁନ୍, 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 ଶୁନ୍ ଗୋ ମାମୁ, ଆମର ବାଡ଼ି ମଲମଲି, ଆମର ବାଡ଼ି ମଲମଲି। ସତେ କାଏଁ? ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। ଜଗାତି ନାଇଁ। କିସ କଥା? ପଇସା ଖୁସା ଜାନି ଅନେ। ହେତା ନାଇଁ, ହେତା ନାଇଁ, ନା କେ। ଖୁସା ଜାନି ଛ ପଇସା ଖୁସା ଜାନି ଅନେ। ହଁ, ହଁ। ତତେ ନୁରୁ ଥିଲା ଗୋ ବାଣୀ। ଆମର ଇ ଗାଁ ଜନେ ଗୋ। ମା କିଏ ଗୋ? ହେ, ଦେଖୁ ନାଇଁ। ମା ଗୋ, ତାର ତ ବୟସ ଗଲାନ ନା ଗୋ। ବୟସ ଗଲେ ବି ଦେଖୁଛୁ କି ନାଇଁ ରେ ମା? ହଁ। କାଁ ହେସି ଗା? ମତେ ଦେଖଲେ ତାର ଛିରପଟ ଟାନସି ଖାଲି ନା ଆଗୋ। ହଁ। ତତେ ଦେଖିଦେଲା ବେଲୁ ମୋର ଛିରପଟ ଟାଣି ହେଇଯାଉଛି। ତତେ ଲାଜ ନାଇଁ ରେ କାଣ? ହେ ମାମୁ ଗୋ, ହେନ୍ତା ନାଇଁ ସେ ଗୋ ପିଲା, ଆଗା ଯା ଛକେ। ଆର୍ ଶୁନ ପୁରୀଟା ମତେ ହେଲା ସତର, ହେଲି ନରେ ହେଲି ମୁଇଁ ବିହାର ବତର। ଆର୍ ଚାଲି ଗଲେ ବାଟେ ଘାଟେ ଛୁଟେ କହର, ମୋର୍ କାହାନୀଟି ଅଛେ ଗୋ ଯାଦୁ ମନ୍ତର। ନେ ବୋଲୁଛେ ଗୋ। ହେଲା କି ନି ବୋଲଛ? ହଏ। ମତେ ଟିକେ ନେ ଅଉର ଲାଗଲା। ମା, କେନ୍ତା? ଏ ମା, ତମର ଇନରଟା କହ ତ ବଡ଼ ହା ଲାଗତା। ନା ଗୋ, ଇନର ନା। ହଏ। ସତେ କେଁ? ନାଇଁ ବୁଝଲ? ହଁ। ଚାରି ଯୁଗରଟା ଟିକେ କହ ତ ବଡ଼ ହା ଲାଗତା। ଆରେ ମୋର ମୁନସିଆ ବାଲା ଯୁଗିଆ ଅଧା ବସେ ବାଘ ଧରବା ଯେ ମତେ ଘାଟି ଗୁନ୍ଦାଲି କରି ମାରି ଦେବାର ଉପରେ ରହେଲା ନ। ଛି ଗୋ ମା, ଗନ୍ଧେଇ ଯାଉଛେ ଆଜିକା। ହେ ମାମୁ ଗୋ। ଆଜି ଗାଧେଇ ନାଇଁ କିନେ ରେ। ହେତି ଲାଗି। ପିଲା ଗୋ, ହେନ୍ତା ହେଲେ ମନ ଦେଇକରି ଶୁଣ ଗୋ ମାମୁ। ହାତୀ ଲାଗି କେତେ ଘର ଗାଧବୁ? ମା ଡରାଟା, ଆଠେ ପାଞ୍ଚେ ବୁଦ୍ଧି ହେଲା ପଳେଇ ଆସିଛେ। ହେତି ଲାଗି ଗନ୍ଧେଇ ଯାଉଛେ ମା ଗୋ। ଝାଡ଼ା ବନି ବି ଆସୁଛି। ମାଛ ନାଇଁ ମାରି ଯା ବଲେ ମାଂସ ଏସା ଗନ୍ଧେଇ ଯାଉଛେ। ହେ ମାମୁ ଗୋ, ହେନ୍ତା ହେଲେ ପିଲା ଗୋ, ମନ ଦେଇକରି ଶୁଣ ଗୋ ମାମୁ। ହେ ତୁମର ବଡ଼ଟା ଥୁକିରେ, ହେ ସାନଟା ଟିକେ ଧରେ ଆମେ କହେମି ବୋଲେ ମତେ ବଡ଼ା ଡର ଲାଗୁଛେ। ବଡ଼ଟାକେ ଡରୁଛ? ହଁ ଗୋ ମାମୁ, ତାର ପଞ୍ଜରା ରୁନ୍ଧି ଦଉଛେ ମୋର। ହେତରେ ମତେ ଭଲ୍ ଲାଗ୍ସି, ମତେ କୁତକୁତାରେ ହସ୍ରି ନା ମୁଇଁ ହସୁଥିସି ନ। ନା ରେ 6 କେଜି। ହେ ମାମୁ ଗୋ। ପିଲା ଗୋ, ହେନ୍ତା ହେଲେ ମନ ଦେଇକରି ଶୁଣ ଗୋ ମାମୁ, ତ କୁମର ସତ୍ୟ, ତ୍ରେତୟା, ଦ୍ୱାପର, କଳି, ଚାରି ଯୁଗର ନା ଗୁଟ ଗୁଟ କରି ପୃଷ୍ଠା ସହିତ ଫାରି ଫାରି ବୁଝେଇ ଦେମି ଗୋ ମାମୁ। ହଁ ତ ରହ ରେ, ରହି। ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞ ନର, ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଓହୋ! ଆଗୋ ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। ମନ ମରେଇ ଯାଉଛେ ନ ଆଗରୁ ନ ମା ଗୋ। ସୁରସୁତର ବି ନାଇଁ ନ କାଁ। ଏ ମୁନା। ହେ, ମୋର୍ କକାକେ ଦେଖ କେନ୍ତା ହଉଛନ୍ ମା ଗୋ, ହସି ଦେଖ ତାକ। ଚିନି ଖାଇଲା ବାଗିର୍ ଲାଗ୍ସି ଗୋ ମାମୁ। କଥା କହୁଛୁ କାର ମା, ଗୁର ଖାଇଲା ଟକ ଲାଗବା। ସତେ ରାଧ ନାଇଁ ରେ କାଣ। ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞ ନର, ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ହେ ମାମୁ ଗୋ, ଆର୍ କାଁ ଜାନଛ କେଁ? ସତ୍ୟ, ତ୍ରେତୟା, ଦ୍ୱାପର, କଳି। ହଁ। ସର୍ବପ୍ରଥମେ କେନ୍ ଯୁଗ ଆସବା ପିଲା? ସର୍ବପ୍ରଥମେ ଆବା ସତ୍ୟ ଯୁଗ କାଁ ବୋଲଛେ? ସତ୍ୟ ମାନେ କେଁ? ହେ ମାମୁ ଗୋ। ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ସରଳା ଦେବୀ ମୋର ମାତା ମାମୁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ମାମୁ ଗୋ, ସତ୍ୟ ଗଲା, ତାରପରେ କାଣା ସା ବୋଲିଛେ ଗୋ ପିଲା? ତାପରେ ହେବା ତ୍ରେତୟା ଯୁଗ। ତ୍ରେତୟା ଆସବା ରେ କେଁ? ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ନିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ନିଜଟା ନାମେ ଜନମ। ସରମା ଦେବୀ ମୋର ମାତା ଜାଣ ମାମୁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ଦ୍ୱିପହର। ମା, ଇ ଜୁଗ ଭିତରେ ଦ୍ୱିପହର ଅଛି କାଁ ବା? ଏ ଯୁଗ ଭିତରଟା ପଚରେଇ ଦେଲ। ହେ। ମୁଇଁ ତ ଦିନ ଭିତରଟା ପଚରେଇ। ମତେ ଲାଜ ନାଇଁ ରକ୍ଷା, ଦିନ ଭିତରେ ପଚରେଇ ଯାଉଛେ। ବୋଇଲେ ଦ୍ୱାପର ହେବା ତେନେ ହେନ୍ତା ହେଲେ। ସତେ କାଁ? ଓଏ। ହଁ, ମୁଁ ଗୋ। ତାପରେ ଦ୍ୱାପର ମାନେ କାଁ? ଆଗୋ ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ କୁଟିଲା ନାମେ ଜନମ। ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ କୁଟିଲା ନାମେ ଜନମ। ଭଦ୍ରସେନ ମୋର ପିତା ଜାଣ ମାମୁଁ ଗୋ, ଜଟିଲା ମାତାର ନାମ। ଜଟିଲା ମାତାର ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ଜାଣ ଗୋ। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା। ଆଚ୍ଛା। ତାପରେ କାଣା ବୋଲୁଛେ? ତାପରେ କଲି। ଆର୍ ତତେ ଦେମି ବଲି। କେନେ? ହେ ସୁରେଶ୍ୱରୀ ଥି ଦେମି, ନାହେଲେ ଦକ୍ଷିଣକାଳୀ ଥି ଦେମି। ଏ ମା, ହେନେ ନାଇଁ ଦେବୁ, କୁତ୍ତା। କାଁ ହେଲା ଯେ? ମତେ କୁକୁର ଅଠା କରିଦେଇଛେ। ମା, କେନେ ତତେ ଦେଲେ ଖାଇବା? କେନେ ଦେଲେ ବାଛ? ହଏ। ହେ, ବିରିଜ୍ ତଲେ ଦେବୁ। କେନ୍ ବିରିଜ୍? ନୂଆ ନୂଆ ବିରିଜ୍ ମାନେ। ମତେ ରାଜ ରେ କଣ? ନୂଆ ନୂଆ ବିରିଜ୍ ଯଦି ବନ୍ଧା ମାନେ ଭୁସୁରି ଯାଉଥିବା ବୋଇଲେ କଣ ମାମୁଁ? ଆରେ ଖାଲି ଦେଇକିରି ଦେଖ, ଖାଲି ମତେ ଦେଖବୁ, ତୋର ବନ୍ଧା ଠପ୍ କରି ଠିଆ ହେବା। ହେନ୍ତା କେଁ? ହେ ମାମୁଁ ଗୋ। ହେନ୍ତା ନାଇଁ ସେ, ତାପରେ କଳି ଆସବା ନାଇଁ କେଁ? ଆଗୋ ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ପ୍ରିୟାବତୀ ମାତା ମୋର ମାମୁଁ ମୋର ଗୋ, ବଲ୍ଲଭ ମୋର ପ୍ରିୟର। ବଲ୍ଲଭ ମୋର ପ୍ରିୟର ମାମୁଁ ମୋର ଗୋ, ପ୍ରିୟାବତୀ ମାତା ମୋର ଗୋ। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର, କଳି। ଆଚ୍ଛା, ଆଚ୍ଛା। ଚାରଟା ଯୁଗେ ଚାରଟା ଅବତାରେ ଜନମ ହେଲି। ତେହେରୁ କାଁ ଜାନଛ କେଁ? କେନ୍ତା ହେଇଛି? ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କୀର୍ତ୍ତି ମଧ୍ୟର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କୀର୍ତ୍ତି ମଧ୍ୟର। କୃଷ୍ଣ ମାନସରେ ପ୍ରମାଣ ଅଛଇ, କୃଷ୍ଣ ମାନସରେ ପ୍ରମାଣ ଅଛଇ ଗୋ, କହଇ ବିପିନ ଛାର। କହଇ ବିପିନ ଛାର ମାମୁଁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର ଗୋ। ଆଚ୍ଛା। ହେ ମାମୁଁ ଗୋ, ତମେ ମତେ କେନ୍ତା ନା ପଚରା ନା କହିଦେଲି, ହେଲେ ମୁଇଁ ବି ଗୁଟେ କଥାରେ ପଚରାମି ଗୋ ପିଲା। କାଣା ପଚରାବ? ମା, ମୁଇଁ ଯାହା ପଚରେ। କହ ତ। ଯେ ନା ଗୋ, ହଁ। ତମେ ମୋର୍ ବୋହୁକେ ଦେଖି ବୋଲୁଛେ। ତମର ବୋହୁ? ହଏ, ହଏ। ତମର ବୋହୁ ତ, ତମର ବୋହୁ, ତାର ନାଁ ବି ନାଇଁ ଦେଖବାର ତାଲେ ପୁତ୍ତା। ହଁ, ତୁମେ ଦେଖିଥିଲ, ଠକୁଥିଲ, ଦେଖିଛ ମାନେ କହିଦିଅ ନା। ନାଇଁ ବୋଲି ଯେ। ତମକୁ ଅଣ୍ଡା ଗୁଟେ ଦେବି ଯେ ଖାଇବ। ଏ, ବାଜ ହଁ ଦିଆ ଥ, ନାଇଁ କରବୁ ପୁତ୍ତା। କାଁ ହେଲା ଯେ? ମରିଯିବୁ। ହେ ମାମୁଁ ଗୋ, ମୁଇଁ କୁକୁରା ଫାଲେ ଅଣ୍ଡା ଦେମି ଯେ ମରିଯିମି? ମୁଇଁ ଯେ କୁକୁରା ହେବୁ କାଁ ବୋଲୁଛୁ? କିନି ଆନିକରି ଦେମି ରେ ଗାଡ଼। ଓ, କିନି ଆନିକରି ଦେବ। ହଏ। ବୋଲେ ହେନ୍ତା ହେଲେ ପୁଚ ବନେଇ ଦେଇଥିବ। କାଣେ? ଅଣ୍ଡା ପୋଚ? ତତେ ଲାଜ ନାଇଁ ରେ ଗାଡ଼। ହେ ମାମୁଁ ଗୋ, ଅମଲେଟ କଲେ ନି ଚଲେ? ଅମଲେଟ ନି ଖାଏ ମୁଇଁ। ସତେ କେ? ହେ ମାମୁଁ ଗୋ, ମା ତୁମେ ସତେ ନି ଦେଖି? ହେ ମାମୁଁ, ମୋର୍ ବୋହୂ କେ ନି ଦେଖି କାଁ ବୋଲୁଛେ? ମା କାଇଁ ଗଲେ ବୋଲୁଛେ? ଏ ଯାଇଛେ ମା, ବନ୍ଧ ଆଡ଼େ ଯାଇଥିବା ହାତୀ ହୁତା ଦେଖିକିରି। ତତେ ରାଜା ରହି ଖାତି ନା ନାଇଁ ଧର। ଚେପେଇ ଦେଲେ ପେଁ କରବୁ। ହେ ମାମୁଁ ଗୋ, ଜେନା ଗୋ, ତୁମେ ସତେ ମୋର୍ ବୋହୂ କେ ନି ଦେଖି? କାଇଁ ବୋଲି? ମା କାଇଁ ଗଲେ ବୋଲୁଛେ? ଯାଇଛେ ମା। ହେ ମାମୁଁ ଗୋ, ଦେଖ ତ ଭାଇ ଖାଇ ବିଞ୍ଚଲେ ଟହିରାଣି, ଏତ୍କି ନିଶା ଦି କାହିଁ ଯାଇଛେ ଯେ ମୁଇଁ ଖୁଜି ନୁରିକିରି ହାଲିଆ ହେଇଗଲିନ, ଥକି ଗଲିନ, କେତେବେଲେ ବି ନାଇଁ ଶୁଣୁଛେ ଗୋ ମାମୁଁ। ଏକଲା ଛାଡ଼ିକି ଯାଇଛ? ହଏ ଗୋ ମାମୁଁ। ଆର୍ ମତେ ଫୋନ ଟେ ନାଇଁ କଲୁ ଏକଲା। କାଁ ତତେ ଫୋନ କରମି ମାମୁଁ ଗୋ? ମୁଇଁ ସାଙ୍ଗେ ସାଙ୍ଗେ। ହେ ମୋର ଗେହ୍ଲେଇ ବହୁ ଗୋ କାହିଁ ଗଲାନ। ଆର୍ ମରୁଛେ ଖୁଜି ନୁରି। ହେ ମୋର ବାଘ ବିଜିଆର ବହୁ ଗୋ କାହିଁ ଗଲାନ। ମାମୁଁ ଗୋ ମରୁଛେ ଖୁଜି ନୁରି। ପିଲା ଗୋ, ତମେ ସତରେ ଦେଖି କାଁ ବୋଲୁଛେ? ହେନ୍ତା କାଏ? ହେ ମାମୁଁ ଗୋ, ହେ ମୋର ଗେହ୍ଲେଇ ବହୁ କାହିଁ ଗଲାନ। ଏ ମୋର ସୁବିରି ବହୁ ଗୋ କାହିଁ ଗଲାନ, ମରୁଛେ ଖୁଜି ନୁରି। ଏ ମୋର ବାଘ ବିଜିଆର ବହୁ ଗୋ କାହିଁ ଗଲାନ, ମରୁଛେ ଖୁଜି ନୁରି। କାଏ ବୁଦ୍ଧି କରମି କେନ୍ ଆଡ଼େ ଯିମି, ଡାକି ଡାକି ଥକି ଗଲି। ଆର୍ ଇ ସମିଆକେ ଦାଦା ଆସିଗଲେ, ମୁଇଁ ତତେ ଭାସି ଗଲି। ଆର୍ କାଏ ବୁଦ୍ଧି କରମି କେନ୍ ଆଡ଼େ ଯିମି, ଡାକି ଡାକି ଥକି ଗଲି। ଇ ସମିଆକେ ଦାଦା ଆସିଗଲେ, ମୁଇଁ ତତେ ଭାସି ଗଲି। ଏ ତାର ଗୁଣ ଚଲନ। ଏ ତାର ଗୁଣ ଚଲନ ଗୋ ବଦଲି ଗଲାନ। ଏ ମୋର ଗେହ୍ଲେଇ ବହୁ ଗୋ କାହିଁ ଗଲାନ, ମରୁଛେ, ମାମୁଁ ଗୋ ମରୁଛେ, ଏ ପିଲା ମରୁଛେ ଖୁଜି ନୁରି। ହେ ମାମୁଁ ଗୋ, ନା ଗୋ ତାକର ଚିହ୍ନା ବନା କହେ ଯାରବ କା ବୋଲୁଛେ। ହଁ, ହଁ। ସତେ କେ? ଆର୍ ହସିଟା ତାର ଖିଲି ଖିଲି ଗୋ ମାମୁଁ ଗୋ, ଜଣେ ଲଗେ ଚୂନ ଲାଲି। ଏ ଚୁମୁ ଚୁମୁ ସତେ ଯାଏସି ଚାଲି ଗୋ, ଆଖିରେ କଲା କଜଲି। ଏ ହସିଟା ତାର ଖିଲି ଖିଲି ଗୋ ମାମୁଁ ଗୋ, ଜଣେ ଲଗେ ଚୂନ ଲାଲି। ଏ ଚୁମୁ ଚୁମୁ ସତେ ଯାଏସି ଚାଲି ଗୋ, ଆଖିରେ କଲା କଜଲି। ଡାକି ଡାକି ତଣ୍ଟି ଶୁଖି ଗଲାନ ଗୋ, ନାଇଁ ପାରୁଛେ କା ଶୁନି। ଘରେ ଯାଇ ହରି ହେଇଛେ ଗୋ, ଆଏଲେ କାନି ଖୁଆବି। ଡାକି ଡାକି ତଣ୍ଟି ଶୁଖି ଗଲାନ ଗୋ, ନାଇଁ ପାରୁଛେ କା ଶୁନି। କେନ୍ ଘରେ ଯାଇ ହରି ହେଇଛେ ଗୋ, ଆଏଲେ ଗାଲି ଖୁଆମି। ଏ ତାର ଗୁଣ ଚଲନ, ଆରେ, ଆରେ, ଆରେ। ଗୋ ଚିକିରି, ପିଲା ଚିକିରି, କିରି କିରି। ହେ ମାମୁ ଗୋ, ଯା ଆର ହେଲାନ, ଆର୍ ମୁଇଁ ଯାଉଛେ ଯିମି ନ, ମୋର୍ ମୁହଁକେ ଦେଖିଲେ ବଲବ କି ତୁମର ସୁରନି ନୁରୁଥିଲେ ବଲବ ଗୋ? ନୁରୁଥିଲେ ବଲମି। ହେ। ନାଇଁ, ନାଇଁ, ଖୁଜେଇ ହଉଥିଲେ ବଲମି। ତତେ ଲାଜ ନାଇଁ ରେ କାଳ। ଖୁଜେଇ ହଉଥିଲି, ମୁଇଁ ଖୁଜେଇ ହଉଛେ ବା। ହେନ୍ତା ସେ ହଉଛୁ। ଖୁଜୁଥିଲେ ବଲବ ବଏଲି। ହେନ୍ତା ନା? ହଏ। ହଁ। ହେ ମାମୁ ଗୋ। ଆର୍ ମୁଇଁ ଯାଉଛେ ଯିମି ନ, ମତେ ନାଇଁ ଛାଡ଼ନ ଗୋ ପିଲା। ନାଇଁ ଛାଡ଼ମି। ହଏ। ନାଇଁ ଛାଡ଼ବାଟା ଛାଡ଼ତି ରେ ମା। ହଁ। କାଁ କରବୁ? ଇନର ଆଜ୍ଞା ମାନେ ପେଞ୍ଚ କରିଦେଇଛନ୍। କାଣା? ମୋର୍ ଗାଡ଼ି। ମା, ତୋର୍ ଗାଡ଼ି ସବୁଦିନ ପେଞ୍ଚ ହଉଛେ ଭାଇ। ସବୁନର ଆଜ୍ଞା ମାନେ ତୋତେ ପେଞ୍ଚ କରୁଛନ୍ ନା ଗୋ। ସବୁନର ଆଜ୍ଞା ମାନେ ପେଞ୍ଚ କରିଦଉଛନ୍। ସତେ କେଁ? ଯେ ମାମୁ ଗୋ, କାଁ ନାଇଁ ଛାଡ଼ବ ଜାନଛ କାଁ? କାଁ ହେଲା ଯେ? ଇନରି ରସିଆ ଧରା ପିଲାମାନକୁ ଦେଖିଲେ ଗୋ ମାମୁ, ମୋର୍ ଛାତି ଧୁକ୍ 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 କରୁଛେ, ହେଥିର୍ ଲାଗି ନାଇଁ ଛାଡ଼ ବୋଲୁଛେ। ହଏ ଗୋ ମାମୁ, ଆଗୋ, ତମର ପିଲା ପଟା ସକଲ କ୍ୟାମେରା ଉଠୁଛେ। ହେ ମାମୁ ଗୋ, ପିଲା ଗୋ, ନାଇଁ ଛାଡ଼ ଗୋ ମାମୁ। କାଁ ହେଲା ଯେ? କାଁ ହେଲା ଗୋ ଜାନଛ କାଁ? ଇନରି ରସିଆ ଧରା ପିଲାମାନେ ମତେ କାଁ ବୋଲେ ଜାନଛ କାଁ? ମାମୁ ଗୋ, ହେ ସିଟି ମାରଲେ ମୁଇଁ ଆସି ଚାଲି। ହେ ମାମୁ ଗୋ, ହେ ସିଟି ମାରଲେ ମୁଇଁ ଆସି ଚାଲି। हाँ, लुसकुलुसा तो चाहने वाली। ହେ ମାମୁ ଗୋ, ତମେ ନାଇଁ ବୋଇଲେ ବି ସମସ୍ତେ ଜାନିଛନ୍, ଆର୍ ମତେ ଜାନିଛନ୍ ତରା ବୋଲି। ହେ ମତେ ଚିହ୍ନିଛନ୍ ତରା ବୋଲି। लुसकुलुसा तो चाहने वाली। ମାମୁ ଗୋ, ଯାହା ହେଲେ ହେଲେ, ଯାକେ ମ୍ୟାରେଜ କରିଥିବ ତାର୍ ନାଁ ଥି ନାମିତ ହେଇକରି ଥିସନ୍, ଯେନେ ଥିଲେ ବି ନା କାଁ? ହଏ, କାଏଁ ଲାଗି କହ ତ? ହେ ପିଲା ମତେ ମ୍ୟାରେଜ କରିଛନ୍, ହେଥିର୍ ଲାଗି ମୁଇଁ ତାକର୍ ଆଏ କି ନାଇଁ? ହଏ, ହେ ମାମୁ ଗୋ, ଆଗୋ, ତମେ ଯେନ୍ ଦିନ ମତେ ମ୍ୟାରେଜ କଲ, ସେ ଦିନ ଗୋ ମୁଇଁ ତମର କଥା ଭାରି ଭାରି ଚିନ୍ତାରେ ଶୁଖି ଗଲିନ। କାଏଁ ଲାଗି ବୟସ ଗଲା କି ନାଇଁ, ହେଥିର୍ ଲାଗି। ହେ ମାମୁ ଗୋ, ପିଲା ଗୋ, ହେ ସିଟି ମାରଲେ ମୁଇଁ ଆସି ଚାଲି। लुसकुलुसा तो चाहने वाली। ଆଗୋ ପିଲା, ହେ ସିଟି ମାରଲେ ମୁଇଁ ଆସି ଚାଲି। ସିଟି ମାରଲେ ମୁଇଁ ଆସି ଚାଲି। ହେ लुसकुलुसा तो चाहने वाली। ହେ ମତେ ଜାନିଛନ୍ ତରା ବୋଲି, ହେ ମତେ ଜାନିଛନ୍ ତରା ବୋଲି, लुसकुलुसा तो चाहने वाली। ହେ ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ରେ ତୁଇ ବର ଘରିଆ, ମୁଇଁ ହେଲେ ତୋର କନିଆ ରେ ତୁଇ ବର ଘରିଆ। ହେ ମତେ ଜାନିଛନ୍ ତରା ବୋଲି, ମତେ ଚିହ୍ନିଛନ୍ ତରା ବୋଲି, ହେ लुसकुलुसा तो चाहने वाली। ସିଟି ମାରଲେ ମୁଇଁ ଆସି ଚାଲି, ସିଟି ମାରଲେ ମୁଇଁ ଆସି ଚାଲି, ବାପୁରାର ମୁଇଁ ଚେହେରା ବାଲି। ସିଟି ମାରଲେ ମୁଇଁ ଆସି ଚାଲି, लुसकुलुसा तो चाहने वाली। ନାଇଁ ନ। ମୁଇଁ ପରେ ମ୍ୟାରେଜ କରିଛି ହେତାକୁ ଗୋ। ତୋର ମନସା ଥିଲେ କାଁ କରବୁ ରେ ମା? ହଁ। କପଟା। ମତେ ରାଜା ନାଇଁ ରେ କାଣ? ଏ ହେ! ଚାଲି ନେବୁ ଛୁଟିର। ଚାଲି ନେବୁ ଛୁଟିର। କାଟା। ସତେ କା? ପୁରା କାଟା। ହଁ, ହଁ। ହେ ମାମୁ ଗୋ, ଆର୍ କାଁ ଜାନଛ କେଁ? ମତେ ମୋର୍ ମନ୍ ଚିହ୍ନି କରି, ମୋର୍ ଦିଲ୍ ଚିହ୍ନି କରି, ମତେ ଭଗବାନ ଗୁଟେ ମୋର୍ ଏନ୍ତା ମୁନୁଷ୍ ଗୁଟେ ଦିଲେଇଛେ ଗୋ ପିଲା। ସତେ କେଁ? ହେ ମାମୁ ଗୋ, ଆର୍ ମନ୍ ଚିହ୍ନି ଦିଲ୍ ଚିହ୍ନି, ହେ ମନ୍ ଚିହ୍ନି ଦିଲ୍ ଚିହ୍ନି, ମତେ କିଏ ଭଲ ପାଏବା, ଏତେ ପ୍ରେମ କିଏ କରବା? ହେ ଜୀବନ ମୋର୍ ଧୟରେ ଯିବା, ରବା, ରବା, ରବା। ଏ ତୋର ବାଉରି ପାଗଲି, ମୁଇଁ ତୋର ବାଉରି, ହେ ତୋର ପାଗଲି, ତୋତେ କେନ୍ତା ବୁଝାମି, ତୋର ବୋଲି କେନ୍ତା କହେମି? ଆ ତୋର ଲାଗି ଶହେ ଥର ଜନମ ନେମି, ତୋର ଲାଗି ମରମି। ଏ ତୋର ଲାଗି ଶହେ ଥର ଜନମ ନେମି, ତୋର ଲାଗି ମରମି। ଏ ତୋରା ବନ ଝରିଆ, ତୋରା ବନ ଝରିଆ, ମୁଇଁ ହେଲେ ତୋର କନିଆ ରେ ତୁଇ ବର ଘରିଆ, ମୁଇଁ ହେଲେ ତୋର କନିଆ ରେ ତୁଇ ବର ଘରିଆ। ମତେ ଜାନିଛନ୍ ତୋରା ବୋଲି, ମତେ ଚିହ୍ନିଛନ୍ ତୋରା ବୋଲି। ସିଟି ମାରଲେ ମୁଇଁ ଆସି ଚାଲି, ସିଟି ମାରଲେ ମୁଇଁ ଆସି ଚାଲି, ହେ ଲୁଚା ତୋର ଚାହନେ ବାଲି। ହେ ମାମୁ ଗୋ, ଯିଏ କି ଆମକୁ ଇନକେ ଆନିଛନ୍, ପିଲା ଗୋ, ସେଇ ବିନତି ଚନ୍ଦନ, ସେ ଦିଦି। ମାମୁ ଗୋ, ରାଧା, ବାଣୀ, କୃଷ୍ଣ ଏବଂ ଦୂତୀଙ୍କୁ 500 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ସପରିବାରରେ ଖୁସିରେ ରଖିଥାନ୍ତୁ, ବରଦାନ ଦେବା। ହରି ବୋଲ। ତାଙ୍କୁ ମା ବାଗଦେବୀ ବୀଣାପାଣି, ମା ମାହେଶ୍ୱରୀ, ମା ଦକ୍ଷିଣକାଳୀ, ବୀର ବଜରଙ୍ଗବାଲି ତାଙ୍କୁ ଅପାର ପାର ଶକ୍ତି ଦେଉନ୍, ବରଦାନ ଦେବା। ହରି ବୋଲ। ହେ ମାମୁ ଗୋ, ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବରଦାନ ଦେବା। ହରି ବୋଲ। ମା ସୁରେଶ୍ୱରୀ, ମା ଦକ୍ଷିଣକାଳୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ବରଦାନ ଦେବା। ହରି ବୋଲ। ହେ ମାମୁ ଗୋ, ଆଗା ଯା ଛକେ, ମାମୁ ଗୋ, ଆର୍ ଧଏଁ ଧଏଁ ନୂପୁରବାଲା। ଏ ବାଲା, ଆରେ ବାଲା, ମତେ ଦିଲାଲା ଦିଲ ବାଲା, ମତେ ଦିଲାଲା ଦିଲ ବାଲା। ଆ ଗୋପାଲେ ରେ କାତି ନାଲେ କାଟିଲା। ଦେଖବା ଲୋକ୍ ଦେଖୁଥିବା, ଆରେ ଥିବା, ଏ ଥିବା, କହେବା ଲୋକ୍ କହୁଥିବା, ଶୁନବା ଲୋକ୍ ଶୁନୁଥିବା। ତୁଇ ରାଜି ମୁଇଁ ରାଜି ରେ, କହ କିଏ କାଣା କରବା? ତୁଇ ରାଜି ମୁଇଁ ରାଜି ରେ, କହ କିଏ କାଣା କରବା? ଏ ତୋରା ବନ ଝରିଆ, ତୋରା ବନ ଝରିଆ, ତୁଇ ହେଲେ ତୋର କନ୍ୟା ରେ ଜୀବନ ଘରିଆ, ତୁଇ ହେଲେ ତୋର କନ୍ୟା ଜୀବନ ଘରିଆ। ହେ ମାମୁ ଗୋ, କାଁ ଜାନଛ କେଁ? ପିଲା ଗୋ, ସରାବନର ଯେନ୍ତା ଝରିଆ ଥିସି, ମୋର୍ ହିରୋ ହେ ଝରିଆ ଥି ପଲେଇ ଆଇଲେ ମାମୁ କେନ୍ତା ଲାଗି ଯାସି ନା ଗୋ? ମତେ ବି କେନ୍ତା କେନ୍ତା ଲାଗି। ତମର ହସି ତ ମତେ ଚିନି ଖାଇଲା ବାଗିର୍ ଲାଗ୍ସି। ନାଇଁ ଗୋ, ଗୁଡ଼ ଖାଇଲା। ସତେ କାଁ? ହେ ମାମୁ ଗୋ, ଆର୍ ସରାବନର ଝରିଆ, ମୁଇଁ ହେଲେ ତୋର କନିଆ ହାରି, ତୁଇ ବର ଘରିଆ ଗୋ, ତୁଇ ବର ଘରିଆ। ହେ ମତେ ଜାନିଛନ୍ ତୋରା ବୋଲି, ଏ ସଭେ ଚିହ୍ନିଛନ୍ ତୋରା ବୋଲି। ହେ ଲୁସ୍କୁଲୁସା ତୋର ଚାହନେ ବାଲି। ହେ ସିଟି ମାରେ ମୁଇଁ ଆସି ଚାଲି, ସିଟି ମାରେ ମୁଇଁ ଆସି ଚାଲି। ଲୁସ୍କୁଲୁସା ତୋର ଚାହନେ ବାଲି, ଲୁସ୍କୁଲୁସା ତୋର ଚାହନେ ବାଲି, ଲୁସ୍କୁଲୁସା ତୋର ଚାହନେ ବାଲି। କଦଳୀ ପତ୍ର ତେଲି କରି ଭଲ ଖାଇଲା ରସ। ଏ ହେ, କଦଳୀ ପତ୍ର ତେଲି କରି ଭଲ ଖାଇଲା ରସ। ସତେ କେଁ? ଖାତା ନାଇଁ। ଖିଜଉତା, ଦେଖିରି ଚାଲି ହେଉତା। ତମର ପାସେ ଧଇଲା ଲୋକରେ ବାଡ଼ି ଦେବି ଗୋ। ହାୟ। ହେ ମୋର୍ ଗୁଲାମ ପାସେ ଯାଇକରି ଗା ବସ ବୋଲଛେ। ମା ଗୋ, ହେ ପିଆର ତ ବସ ଗଲାନ ଗୋ। ଦର୍ଶନ ଗଲାନ। ହଏ। ଏ ବା ଠକ ହେଲାନ ବୋଲଛ। ତଲା ଜଣେ ରହିକେ। ଏ ବା ନେଇ କହ ତ ଆଜ ଡାକଲେ ନ ଯ। ହେନ୍ତା କେ? ଏ ହେ! ସତେ କେଁ, ସତେ କେଁ, ସତେ କେଁ? କେବେ ହେବ ବିହା? ତତେ ଲାଜ ନାଇଁ ରେ ଗାଡ଼? ମା ଗୋ, ମୁଇଁ ପରେ ତାରେ ବିହା ଅଛେଁ। କାମ ନାଇଁ କି ଧାମ ନାଇଁ, ମଦ ପାନ ପିଇକିରି ରାତି ସାରା ଶୋଉଛେ, କାଁଟା ଗୋ ବିହା ଶାଦି ହେମି ତାକେ। ହେନ୍ତା ରେ ସେ ମାମୁ ଗୋ, ଏ କୁକୁରା ଚରଲା ଖେତେ ଗୋ ମାମୁ, କୁକୁରା ଚରଲା ଖେତେ। କୁକୁରା ଚରଲା ଖେତେ ଗୋ ମାମୁ, କୁକୁରା ଚରଲା ଖେତେ। ତୋର ଏନ୍ତା ଧରା ପିଲା ଆମର ପଛାଡ଼େ ଯାକେ ଏତେ। ପତର ତୁଲି ବେକେ, ପତର ତୁଲି ବେକେ। ମୁଇଁ ଯାଇଥିଲି ପଇସା ବୁଡ଼ି, ତୁଇ ପରତୁର ପାଖେ ଗୋ, ତୁଇ ପରତୁର ପାଖେ। ହେ ମାମୁ ଗୋ, ହେଲେ କାଇଁ ଜାନଛ କେଁ? ଆର୍ ପଏଲା ପଏଲା ପ୍ୟାର କରୁଛେ ଗୋ, ତୁଇ ମୋର୍ ପଏଲା ପ୍ୟାର। ପଏଲା ପଏଲା ପ୍ୟାର କରୁଛେ ଗୋ, ତୁଇ ମୋର୍ ପଏଲା ପ୍ୟାର। ଆର୍ ବିହା ହେଇ ମୋର୍ ଧରି ନେବୁ, ବିହା ହେଇ ମୋର୍ ଧରି ନେବୁ, କରେ ନୂଆ ସଂସାର। ये कुदरत ने बनाया फुर्सत से तुझको मेरे यार। कुदरत ने बनाया फुर्सत से तुझको मेरे यार। कुदरत ने बनाया फुर्सत से तुझको मेरे यार। ଦୁନିଆ ବିକଲାର ଗୋ ପିଲା। ହଁ। ଆର୍ ମତେ ନାଇଁ ଛାଡ଼, ମୁଇଁ ଯିମି ରେ ଗୋ ପିଲା। ଯିବ ନା? ହଁ। ସତେ ବୋଲବେ? ହଁ ଗୋ ମାମୁଁ, ଇ ଅନ୍ଧାର ରାତି ଆଇଛେ ବୋଲି ମତେ ଡର ଲାଗୁଛେ ବୋଲେ ତମକୁ ନି କହେତି ଗୋ ମାମୁଁ। ଅନ୍ଧାରେ କାଣା ଡରୁଛେ? ଇନ ରସିଆ ଧରା ପିଲାମାନେ ଗୋ ମାମୁଁ, ମତେ ବାଟେ ଜୁଗିଥିବେ ଗୋ ପିଲା, ହେଥିଲାଗି କହୁଛେ। ସତେ କେଁ? ହେ ମାମୁଁ ଗୋ, କାଇଁ ଜାନଛ କେଁ? କାଁ ହେଇଛେ? ହେ ଝିଝିକାର ଅନ୍ଧାର ରାତି ଲାଗୁଅଛେ ଡର। ଇ ଉତ୍ପାତିଆ ପିଲାମାନେ ରଖିଛନ୍ ନଜର। ଇ ଟୁପି ପିନ୍ଧୁ ମାନଙ୍କୁ ଭରସା ନାଇଁ ରେ ମା। ସତେ କେଁ ମାମୁଁ ଗୋ? ହେ ନେଇ ଛାଡ଼, ହେ ନେଇ ଛାଡ଼ ମୋର ମାମୁଁ ଗୋ ମୋର, ତମକୁ କରୁଛେ ଲକ୍ଷେ ଜୁହାର। ହଏ, ହଏ, ହଏ। ହେ ନେଇ ଛାଡ଼ ମୋର ରାଜା ଗୋ ମୋର, ତମକୁ କରୁଛେ ଲକ୍ଷେ ଜୁହାର। ଆଚ୍ଛା। ସତେ କେଁ? ହେ ଝିଝିକାର ଅନ୍ଧାର ରାତି ଲାଗୁଅଛେ ଡର, ଉତ୍ପାତିଆ ପିଲାମାନେ ରଖିଛନ୍ ନଜର। ହେ ଝିଝିକାର ଅନ୍ଧାର ରାତି ଲାଗୁଅଛେ ଡର, ଇ ଉତ୍ପାତିଆ ପିଲାମାନେ ରଖିଛନ୍ ନଜର। ନେଇ ଛାଡ଼, ଏ ନେଇ ଛାଡ଼ ମୋର ମାମୁଁ ଗୋ ମୋର, ଏ କରୁଛେ ଲକ୍ଷେ ଜୁହାର। ଏ ନେଇ ଛାଡ଼ ମୋର ରାଜା ଗୋ ମୋର, ତମକୁ କରୁଛେ ଲକ୍ଷେ ଜୁହାର। ଏ ନେଇ ଛାଡ଼ ମୋର ମାମୁଁ ଗୋ ମୋର, ତମକୁ କରୁଛେ ଲକ୍ଷେ ଜୁହାର। ଆରେ କୁରା କୁରା ଗାଲ, ମୋର ଟିପି ପଡ଼େ ଲାଲ, ଦେଖି କରି ରସିଆ ପିଲେ ହେଉଛନ୍ ପାଗଲ। କୁରା କୁରା ଗାଲ, ମୋର ଟିପି ପଡ଼େ ଲାଲ, ଦେଖି କରି ରସିଆ ପିଲେ ହେଉଛନ୍ ପାଗଲ। ମୋର କୁଆରୀ ଛାତି ହେଉଛେ ଉପର ତଲ। ଏ ନେଇ ଛାଡ଼,